ବିହାଘର୍ ଭୁଜି ଖାଇଯିବାର ଇଚ୍ଛା ଥିଲେ ବି ମୁଇଁ ଭୁଜି ଖାଇ ଯାଇ ନାଇଁ ପାରଲି। କାଁ ହେଲେ ଯାଇ ନାଇଁ ପାରଲି, ଆପଣମାନଙ୍କୁ ଭିଡ଼ିଓଟାକେ ଫୁଲ୍ ଦେଖବାକେ ପଡ଼ବା। ପହିଲା ତ ସମସ୍ତଙ୍କୁ ମୋର୍ ଜୁହାର। ତାପରେ ଏଇଟା ବାବୁ ଡ୍ରଇଂ କମ୍ପିଟିସନ୍ ଅଛେ, ସେଥିର୍ ଲାଗି ସେ ଡ୍ରଇଂ କାଟୁଛେ। ଡ୍ରଇଂ କାଟବାର୍ ଲାଗି ସେ ବହୁତ ଭଲ୍ ପାଏସି ଆର୍ ବହୁତ ସୁନ୍ଦର ସୁନ୍ଦର ଡ୍ରଇଂ ବି କାଟସି। ଆଉ ତାପରେ ଦେଖିଲି ଘରେ ସବୁ ପନିପରିବା ଅଛେ, ସେଥିର୍ଲାଗି ମୁଇଁ ଆଜି ଡାଲମା ବନାମି ବୋଲି ଭାବଲି। ପହିଲା ତ ପ୍ରେସରରେ ତେଲ୍ ଦେଇଦେଲି, ସୋରଷ ତେଲ୍। ତାପରେ ସେଥିରେ ଜିରା ଦେଇଦେଲି। ଜିରା ଦେଇ ସାରିଲା ପରେ କଞ୍ଚା ପିଆଜ ଦେଇଦେଲି, କଞ୍ଚା ଲଙ୍କା, ଲେସୁନ୍ ଦେଇଦେଲି ଆଉ ବଟା ମସଲା 1 ଚାମଚ ଦେଇଦେଲି। ତାପରେ ଡାଲିକେ ଧୁଇକରି ଲଗେଇଦେଲି ଆର୍ ଯାହା ପନିପରିବା କାଟିଥିଲି ସବୁ ଲଗେଇଦେଲି ଆର୍ ନୁନ୍ ଟିକେ ଦେଇଦେଲି ଆଉ ହଲ୍ଦି ଦେଇଦେଲି ଆଉ ଟିକେ ବେଲ୍ ଢାପିଦେଲି। ଢାପି ଦେଇ ସାରିଲା ପରେ ତାପରେ ସେଟା ସିଝିଗଲା। ତାପରେ ଟମାଟୋ ଦେଇଦେଲି, ଟମାଟୋ ବି ଢାପି ଦେଇକରି ଟିକେ ସିଝେଇଦେଲି। ତାପରେ ଦେଇଦେଲି ପାଣି। ପାଣି ଦେଇକରି ଫୁଟିଗଲା ପରେ ତାପରେ ସେଟାକେ ସିଟି ମରେଇଦେଲି ଦୁଇଟା। ଦୁଇଟା ସିଟି ମାରି ସାରିଲା ପରେ ତାପରେ ବହୁତ ଟେଷ୍ଟି ଡାଲମା ରେଡ଼ି ହେଇଗଲା। ଆଜି ଆମର୍ ପଛପଟେ ବିହାଘର୍ ଚାଲିଥିଲା, ସେମାନେ ନାଇଁ ଡାକି, ସେଥିର୍ ଲାଗି ଭୁଜି ଖାଇ ନାଇଁ ଯାଇ।